ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଜର ଭିଡିଓକେ ଷ୍ଟାର୍ଟ କରସୁଁ। ଚ୍ୟାନେଲକେ ସବସ୍କ୍ରାଇବ କରିଦିଅନ୍। ତ ଚଲୋ, ଆଜର ହାପି ବର୍ଥଡେ ବ୍ଲଗ ଷ୍ଟାର୍ଟ କରସୁଁ। ତ ଫ୍ରେଣ୍ଡସ୍, ଏଟା ଏଖେନ୍ କ୍ୟାଣ୍ଡେଲ ଫୁକା ଫୁକି ହେବା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଟା କ୍ୟାଣ୍ଡେଲ ଫୁକଲେ, ଫିର୍ ଏଖେନ୍ କେକ୍ କାଟମେ ଆଉ ଏଟା ଖୁଆମେ ସବକେ। ଏଟା କେକ୍ ଖୁଆଉଛନ୍, ଦେଖୁଥିବେ ଫ୍ରେଣ୍ଡସ୍। ଆଉ ଏଟା ଯେନ୍ କଲର୍ ଏନ୍ତା ଦେଖାଯାଉଛେ, ଏଟା ଆମେ ଲାଇଟ୍ ଲଗେଇଛୁ, ପୁରା ଡେକୋରେସନ୍ କରିଛୁ ବେଲୁନ୍ ଫେଲୁନ୍ ନେଇକିନା। କେକ୍ ଖୁଆଖୁଇ ଚାଲିଛେ। ଏଟା ବେଲୁନ୍ ଫେଲୁନ୍ ଦେଇଛୁ, ହାପି ବର୍ଥଡେ ଲେଖା। ଏଟା ମସ୍ତ ସଜେଇଛୁ ମିଶିକିନା ତାଙ୍କର ଘର ଲୋକ୍ ସାଙ୍ଗେ, ଏଟା ଯେତେ ଆୟୁଷ ଦେବ ଗିଆ ସାଙ୍ଗେ। ଏଟା ମୁଇଁ ବେଲୁନ୍ ଫୁଲେଇଛୁ ସବୁ, ଲାଇଟ୍ ଫାଇଟ୍ ଗିଆ ଲଗାନୁ, କହିଛନ୍ ଡେକୋରେସନ୍ କରି। ତ ମୁଇଁ ଖୁଦ୍ ଡେକୋରେସନ୍ ବି କରି ବି ଦେଇ ତାଙ୍କର ସାଙ୍ଗେ ହେଲ୍ପ କରି ଲାଗଲି। ଆଉ ଡେକୋରେସନ୍ କରି ସାରିଲା ପରେ ସବକେ ଡାକଲୁ। ଏଟା କେକ୍ କଟାକଟି ଚାଲଲା, ଏଟା ଖୁଆ ଖୁଇ ଚାଲିଛେ। କେକ୍ ଖୁଆଉଥିବେ ଦେଖିବା, ଏଟା ଲଗଉଛନ୍ ବି, ସେ ଲଗେଇ ନି ଦେବାର କାହିଁକି। ଆଉ ଯାହାର ବର୍ଥଡେ ଆଏ ସେ କେତେ ଖୁସ୍ ନି ଅଛେ। ଆଉ ସବକେ କେକ୍ ଖୁଆଉଛେ, ସବେ ଗିଫ୍ଟ ଦଉଛନ୍। ଏଟା ମୁଇଁ ଏଖେନ୍ ମକେ କେକ୍ ଖୁଆଉଛେ। ତ ମୁଇଁ ଭାବୁଥିଲି ତାକେ ଟିକେ ଗାଲେ ଲଗେଇଦେବି କହିକିନା, ତ ନି ଲଗାଲି, କାନ୍ଦବା କହିକିନା ବୋଲେ। ଏଟା ମୁଇଁ ତାକେ ଗିଫ୍ଟ ଧରେଇଦେଲି ନା, ଦେଖୁଥିବେ। ଆଉ କାଟି ସରିକିନା ଖାଇ ପିଇକି ଦେମେ। ତ ଫ୍ରେଣ୍ଡସ୍, ଦେଖୁଥିବେ, ଆଉ ଡେକୋରେସନ୍ ମସ୍ତ ହେଇଛେ। ଆଉ ଏଟା ତାର୍ ମା ଦେଖୁଥିବେ, ଡଲ୍ ଗୁଟେ ଦେଲେ, ତ ଛୁଆ କେତେ ଖୁସ୍ ହେଇଗଲା ଦେଖିକିନା। ତ ଏନ୍ତା ଡେକୋରେସନ୍ ଲାଗି ମକେ କଣ୍ଟାକ୍ଟ କରି ପାରବେ, ଇନଷ୍ଟାଗ୍ରାମ ଥି ୟା ୟୁଟ୍ୟୁବ ଥି ମେସେଜ କରମେ, ତ ମୁଇଁ ଆପଣମାନକେ ଡେକୋରେସନ୍ କରିକିନା ଦେଇ ପାରବି। ଲେକିନ୍ ବେଲୁନ୍ ଫେଲୁନ୍ ସବୁ ତମର ଥିବାର କଥା, ବାକି ସାମାନ ମୁଇଁ ଦେଇ ପାରବି। ତ ଏଟା କେକ୍ ଖାଇକି ସରଲାନ, ଖାଇ ପିଇକି ଜାଣା ବନେଇଥିମି ହେଟା ଦେମେ। ତ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ କରିଦେମେ, ଆଉ ଚ୍ୟାନେଲକେ ସବସ୍କ୍ରାଇବ କରିଦେମେ, ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଛାଡ଼ିକିନା ପଲେଇ ଯିମେ। ତ ଫ୍ରେଣ୍ଡସ୍, ଏଟା ସରିଗଲାନ, ତ ଏଟା ଖାଇ ପିଇକେ ଯେ ଦେମେ। ଏଟା ତ ଗିଫ୍ଟ ଫିଫ୍ଟ ଗିରା ଅଛେ ନ, ଦେଖୁଥିବେ କେକ୍ ବଚି ବି ଗଲା, ଆଉ କାହାକେ କାହାକେ ଦେମେ। ତ ଭିଡିଓ ଭଲ୍ ଲାଗଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେମେ। ତ ନେକ୍ସଟ ବ୍ଲଗରେ ମିଲମା। ଜୁହାର, ଜୟ ମା ସମଲେଇ। ତ ଏନେ ଭିଡିଓକେ ଏଣ୍ଡ କରୁଛେଁ।